ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇଟା ନା ଖୁନ୍ନାପେର ମନ୍ଦିର ଏ, ଯେନ୍ଟା କି ଆମେ ଜଲସେଇ କରମୁ ବୋଲେ ହେତର ଲାଗି। ଆଉ ଇନୁ ମା, ବାପା, ତାପରେ ଝିଆରୀ, ତାପରେ ପଦ୍ମିନୀ ସମସ୍ତେ ପୁରା ପଲେଇ ଆସିଲେନ ନାନୀ ଘରେ ବି। ଆଉ କିନି କାଣା ନୁ ଆଜ୍ଞା କିନି ଫାଷ୍ଟ ମତେ ଆନିଦେଲେ ବାଇକରେ, ନିନି ଓ ମୁଇଁ କରି ବାଇକରେ ପଲେଇ ଆଇଲୁ, ସମସ୍ତେ ଅଟୋ ମାନଙ୍କୁ, ଆଉ ତାପରେ ବାଇକରେ ଆସିଲେ। କାହାକେ ଆମେ ଡାକିନି, ଯେନ୍ଟା କି ପୁରା ଅତି କ୍ଲୋଜ ବେଲେ ନୁହେଁ, ଯେନ୍ଟା କି ମୋର୍ ମାମୁଁ ଘରେ ଯେନ୍ଟା କି ମାଇଁ ହଉ କି ନି ଦାଦା ଆସିଛନ୍, ସେମାନେ ନିହାତି ଆଇବାର କଥା ବେଲେ ମୋର୍ ଦୁଃଖରେ ହଉ କି ସୁଖରେ ହଉ, ସବୁବେଲେ ଦାଦା ମାନେ ସାଥ୍ ଦେସନ୍ ବେଲେ ତ ମୋର୍ ମାଇଁ ଘରକେ ଡାକବାରଟା ନିଶ୍ଚିତ। ମୋର୍ ମା ଘରକେ ପଛେ ନି ଡାକିଥିତି, ବାକି ମୋର୍ ମାଇଁ ଘରେ ଆସବେ ହିଁ ଆସବେ ସବୁ ମୋର୍ କାର୍ଯ୍ୟକର୍ମରେ ବେଲେ ଏତର ଲାଗି। ଆଉ କିନି ତାପରେ ଏଇଟା କିନି ଦାଦା ଆଉ କାଣା ନୁ ଭାଇ କରି ଆଉ କିନି ଆମର ଆଜ୍ଞା କରି ଯାଇଥିଲେ କାର୍ଡ ଆନବାର୍ ଲାଗି, କେହେଲେ କହ ତ ଭୋଗ ଲଗାବାର ଥିସି କିନି ବେଲେ ହେତର ଲାଗି ରନ୍ଧା ବଢା ସବୁ ହେବା ବେଲେ ହେତର ଲାଗି ଆଉ କିହେ ବି ନି ଆସି, ଯେନ୍ଟା କି କିନି ବାପା ଘରେ ଦାଦା ଆଉ ଝିଆରୀ ମାନେ ଆଇଛନ୍, ଆଉ ତାପରେ ଆମର ପାଖେ ପଦ୍ମିନୀ ଅଛନ୍ ବେଲେ ହେମାନଙ୍କୁ କେନ୍ତା ଛାଡ଼ି କରି ଆଇମୁ ହେଲେ କହ। ଆଉ ଆମର ହେନୁ ଟିକେ ଟିକେ ଡାକିଛୁ, ତାପରେ ମୋର୍ ଦାଦା ଘରକେ ଡାକିଛୁ, ମାମୁଁ ଘର, ଆଉ ଯେନ୍ଟା ନାନୀ ଆସିଛନ୍ ହେମାନେ, ଯେନ୍ଟା ଭଞ୍ଜାକେ ଗୋଡ଼ ଧୁଇବାର୍ ଲାଗି ହେତ୍କି ନୁ, କାହାକେ ନି ଡାକି। ହେନ୍ତେ ବି ଆମେ ବଡ଼ ଆକାରୁ ନି କରବାର୍ ଯେ ସମସ୍ତଙ୍କୁ ଡାକ୍ ଦେମୁ ଭଲିଆ, ବେଲେ ହେତର ଲାଗି ଆମେ କାହାକେ ଡାକିନି। ଆଉ ଇନୁ କିନି ମୁଇଁ କହିଲି ଯେ ଆଜି ଟିକେ ସୁନ୍ଦର ଦିଶୁଛେ, ଚାଲ ଭିଡିଓ ଟିକେ ବନାମା ବୋଇଲି ଯେ କିନି, ଆଉ ୟା ନେଇ ବୋଇଲେ, କେଁ ହେଲେ କହ ତ ସମସ୍ତେ ଥିଲେ ମତେ ଟିକେ ଟିକେ ଲାଜ୍ ବି ଲାଗ୍ସି, ବେଲେ ହେତର ଲାଗି। ଆଉ ତାପରେ ଏଇଟା ଟିକେ ହେଲେ ଭିଡିଓ ବନାମି ବୋଇନି ଯେ ହଁ ବୋଇଲେ। ଆଉ ମୁଇଁ ଇନୁ କିନି ପାର୍ଲର ଯାଇକରି ବାଲ୍ କାଟି ଦେଇଛେ ଆଗଡ଼ର ଯେ ମୋର୍ ମା ଯେନ୍ ରାଗ ହଉଛେ ଯେ କହନି ନ। ଏଇଟା ଦେଖ, କାଟି ଦେଇଛେ, ବାକି ଭଲ୍ ଦିଶୁଛେ। ଆଉ ଇ ଶାଢୀ ନା କିନି ମୋର୍ ମାମା ଦେଇଛେ, ଯେନ୍ଟା କି ଗୋଡ଼ ଧୋଇବାର ଲାଗି, ଗୋଡ଼ ଧୋଇଲା ଯେନ୍ ଆମେ ପୁରୀ ନୁ ଆସଲା ବେଲେ ମୋର୍ ମାର ତାକର୍ ମା, ବେଲେ ସେ ଶାଢୀ ପିନ୍ଧଦେସି ନୂଆଟା ବି। ଆଉ ତାପରେ ପୂଜା ବି କର୍ମୁ ବୋଲି ଭାବଲି, ବେଲେ କିନି ପିନ୍ଧି ଦେଇଛେ, ତାର୍ ବ୍ଲାଉଜ ନି ସିଲାବାର ତାଲି। ଆଉ ମୋର୍ ପ୍ରାୟ ଭିଡିଓରେ କିନି ଆପଣ ମାନେ ଦେଖିଥିବେ, ସମ୍ବଲପୁରୀ ମୁଇଁ ଯେନ୍ସି ଶାଢୀ ହେଲେ ପିନ୍ଧିଲେ ବି କିନି ମୁଇଁ ବ୍ଲାଉଜ ଏଖା ସିଲାବାର୍ ଲାଗି ମତେ ଏତେ କଧରା ଲାଗ୍ସି ଯେ କହନି ନ। ଖାଲି ଗୁଟେ ବ୍ଲାଉଜର ସିଲେଇଛେଁ ସମ୍ବଲପୁରୀ, ନାହେଲେ ମୁଇଁ ହେନ୍ଥେ କିନି ନର୍ମାଲ ଯେନ୍ ବ୍ଲାଉଜରେ ହେଲେ ବି ପିନ୍ଧି ଦେସି, ହେତେ ମ୍ୟାଚିଂ ବି ନାଇଁ ନୁରେ ମୁଇଁ, ବେଲେ ହେତର ଲାଗି। ଆଉ ଇଟା କିନି ସଭେ ଯେତେ ପୂଜା କରି ଆସିଥିଲେ ତ ଆଜି କହନି ନ, କେଁ ହେଲେ କହ ତ ମାଘର ସୋମବାର ବେଲେ ହେତର ଲାଗି। ଆଉ ଇ ସୋମବାର ସମସ୍ତେ କରସନ୍। ଆଉ ଇନୁ କିନି ବହୁତ ବଢିଆ ପୂଜା ହେସି ଜାନିଛ କେଁ, ପୁରା ବହୁତ ଭଲସେ ପୁରା ସବକିରଟା ଗୁଟେ ଗୁଟେ କରସନ୍। ଆଉ ଦେଖ, ବେଲେ ଗୁଟେ ମନ୍ଦିର ମାନେ କେନ୍ତା କରସନ୍, ଯିବ ପାଏନ୍ ରଖିଦବ, ଏନ୍ତା ଦୀପ ଜାଲି, ଇନୁ ପୁରା ସବୁ ପୁରା ମସ୍ତ ପୁରା ପୂଜା କରସନ୍। ବେଲେ ସମସ୍ତେ ପୁରା ପୂଜା କରବାର୍ ଲାଗି ଆସିଲେ, ଆମେ ସବକିରନୁ ଲାଷ୍ଟରେ ପୂଜା କରନୁ। ସବକିରଟା ପୁରା କାଣା ନୁ ପୂଜା ପୂଜି କରିଥିଲେ ସବୁ କାଢଲୁଁ, ତାପରେ ପୁରା ଧୁଇସୁଁ ସବୁଆଡେ, ଆଉ ତାପରେ କିନି ଆମର ପୂଜା ହେସି। ଆଉ ସିଆଡେ କିନି ଭୋଗ ମାନେ ରନ୍ଧା ହଉଛେ, ଯେନ୍ଟା କି କିନି ସୁଜିର ଯେନ୍ କାଣା ବସନ୍ ନୁ ହେଟା, ସେ କାଣା ଘାଟୁଛନ୍ ହେଟା, ଯେନ୍ଟା ଭୋଗ ପହେଲା ଲାଗ୍ବା, ଯେନ୍ଟା ଆମେ ଫାଷ୍ଟ ପୂଜା କରମୁ। ଆଉ ତାପରେ ଚୁଡ଼ା, କଦଲୀ, ବୁନ୍ଦି ଆନିଛୁ ଯେ କିନି ଇମାନେ ଇହାଦେ ନାସ୍ତାରେ ଖାଏବେ। ଆଉ ଆମକୁ କିନି ସଫା କରୁନ୍ କରୁନ୍ ଆମର ପୂଜା, ଆର୍ ବେଲେ କରୁନ୍ କରୁନ୍ ପୁରା 2 ବାଜିଗଲା। ସଫା ସୁତର କଲୁ, ତାପରେ ସବୁ କଲା ବେଲେ କିନି ଆମେ ପୂଜାରେ ବସଲୁ, ପୁରା 2 ବାଜିଗଲା। ଆଉ ଇନୁ ଆମର ଦେଖ ନିନି ପୁରା ହିରୋଇନ ବାଗି ଦିଶୁଛେ କି ନି କହ ବେଲେ ହେତର ଲାଗି। ଆଉ ନିନି ଦେଖ ତ, ବେଲେ ବାବୁ ପଛେ ମତେ ହଇରାଣ କରିଦଉଥିଲା ଜାନିଛ କି, ନିନି ପୁରା ଟୋଟାଲି ମୋର୍ ପାଖକେ ଆସେନି, ପୁରା କେତେ ଶାନ୍ତ ଶିଷ୍ଟ ଏ ଯେ ମୋର୍ ଝି, କହନି ନ। ଆଉ ତାପରେ କିନି ଆମେ ଇନୁ ସବୁ ପୁରା ଝାଡୁ ମାରସୁଁ, ତାପରେ ଧୁଇସୁଁ। ଆମେ ଟିକେ ପୁରା ବହୁତ ଲେଟ୍ ପୂଜା ହେସି କିନି ଆମରଟା, ବେଲେ କିନି ଆମେ ସବୁ କ୍ଲିନ୍ କରି କରି ପୂଜା କରସୁଁ ଯେ ବହୁତ ବଢିଆ ଲାଗ୍ସି। ଆଉ ସତେ ଜାନିଛ କେଁ, ଯେତେବେଲେ କିନି ମୁଇଁ ପୁରା ଆମେ ଯେନ୍ 108ଟା ଫୁଲ୍, 108ଟା ବେଲପତର ଚଢୁଥିଲା ବେଲେ, ଯେନ୍ତା ପୂଜା କରା ହଉଥିଲା ବେଲେ, କେଁ ହେଲେ କି ଜାନି ମୋର୍ ଆଖିର୍ ପାଏନ୍ ପୁରା ତାର ତାର ଥିପି ଯାଉଥିଲା। ଆଉ ମତେ ପୁରା କେତେ କାନ୍ଦି ଲାଗୁଥିଲା ଯେ ପୁରା କହନି ନ ଏକା, ପୁରା ମୋର୍ ଆଖିର୍ ପାଏନ୍ ଯେତେ ବାହାରିଛି ଯେ ଏକା କହନି ନ, କାଣା ଯେ କି ଜାନି। ବାକି ଇଟା କିନି ଆମେ ପୂଜା କରିଛୁଁ, ଯେନ୍ଟା କି କିରି ଆମର୍ ଆଜ୍ଞା ଲାଗି ବେଶୀ କରି ଏ, ଆଉ ଛୁଆମାନଙ୍କର ଲାଗି ବି, ଛୁଆମାନଙ୍କର ବର୍ଥଡେ ବି ଥିଲା, ପୂଜାଟେ କରବାର ଥିଲା ବେଲେ କରି ବି ଦେଲୁ। ଆଉ ଆଜ୍ଞା ଲାଗି ବେଶୀ କରି, କେଁ ହେଲେ କହ ତ ସାପ୍ ସୁପି ବେଶୀ ସପିନସନ୍, ମୁଇଁ ବି ସପନିଛେଁ, ତାମାନେ ତ ବହୁତ କାଣା ବି ସପନି ଦେଇଛନ୍। ବେଲେ ହେତର ଲାଗି କରବାର ବହୁତ ଦିନ ଇଚ୍ଛାଟେ ଥିଲା ଆମର ଦୁଇ ଜଣଙ୍କର, ବେଲେ ହେତର ଲାଗି ଆମେ ଇଟା ପୂଜା କରିଦେଲୁ। ଆମେ ବେଶୀ ହେତେ କିଛି ନି କରି, ଖାଲି ଭଗବାନକେ ଯେନ୍ତା ପୁରା ଖୁସ୍ କରବାର ଲାଗି ଆମେ ହେତ୍କି କରିଛୁଁ। ଆଉ ମଣିଷକେ ଖୁସ୍ କରବ ତ କାଣା, ମଣିଷ ତ କେଭେ ଏକା ଖୁସ୍ ନି ହନ୍। ବେଲେ ହେତର ଲାଗି ଯେତେ ଜାଣା ହେଲେ କମିଟେ ଏକା ବାହାରସି ନ, ବେଲେ ହେତର ଲାଗି ଛାଡ଼, ମଣିଷ ଜୀବନ ଏକା ବେକାର ଭାଇ ଲାଗ୍ସି। ବେଲେ ହେଟା ଥିଲା କଥା। ତାପରେ ଇଟା କିନି ମୁଇଁ ସବୁଆଡେ କ୍ଲିନ୍ କରିଦଉଥିନି, ସବୁଆଡେ, ଯେନ୍ଟା କି କିନି ପୁରା ଭଲ୍ ଲାଗ୍ବା ବି ବୋଇଲୁ। ଆଉ କେତେ ଫୁଲ୍ ପୁରା ହେଇଛେ, ଗୁଟେ ପରାତ୍ ଫୁଲ୍ ହେଇଛେ। ଆମେ ଯେତେ ଫୁଲ୍ ପୁରା ଚଢେଇଛୁଁ ବି, ସମସ୍ତେ ଚଢେଇ କରି ବି କେତେ ନି କେତେ ଅଗଲି ଗଲା। ଆଉ ସମସ୍ତେ, ମୁଇଁ ସବକୁ ଯାହାକେ ଫୋନ୍ କରିଥିନି ବେଲେ ଯେ ଯେ ଆମର ନିକି ଆସବାର ଥିଲା, ମାଇଁ ଘରକେ ହଉ, ନାନୀ ଘରକେ ହଉ, ଆମର ସେ ସାଇଁ ଘରକେ ହଉ, ସମସ୍ତେ କିନି ଫୋନ୍ କଲେ କିନି ମୁଇଁ ଖାଲି କହେ ଯେ ଫୁଲ୍ ଆଉ ବେଲପତର ଆନବ ନ। ବେଲେ ବେଲପତର ତ ଆମର ଘରୁ ଖାଲି ଅନା ହେଇଛେ, ଯେନ୍ଟା କି ମୋର୍ ଶାଶ୍ ଘରର ଘରୁ ଗଛ ଅଛେ କିନି, ଆମର ଆଜ୍ଞା ଘର, ବେଲେ ଆମର ଘରର କହ ତ, ବେଲେ ହେନୁ ବେଲପତର ଅନା ହେଲା, ବାକି ଫୁଲ୍ ସବୁ ଆଡୁ ଆସିଥିଲା, ବେଲେ ବହୁତ ବହୁତ ବଢ଼ିଆ ଲାଗଲା। ଆଉ ଆମେ ଭିତରକେ ବି ପୁରା ଧୁଇସୁଁ, ସବୁ ଲିଙ୍ଗ ମହାପ୍ରଭୁ ସବୁ ଧୁଇସୁଁ ଯେ ବହୁତ ବଢ଼ିଆ ଲାଗ୍ସି। ଆଉ ଇଟା କିନି ଷଣ୍ଢ ବାବା ଯେନ୍ଟା କି କିନି ଆମେ ପୁରା ଧୁଇସୁଁ, ତାପରେ ହଲ୍ଦି ଲଗାସୁଁ, ବଢ଼ିଆ ପୁରା ଭଲ୍ ଲାଗଲା। ଆଉ ଆଜ୍ଞା ପୁରା କାଣାନୁ ଭଗବାନ ପୂଜାରେ ପୁରା ମାତି ଯାଇଥିଲେ। ଆଉ ଇନୁ ଗୁଟେ ଟେନସନ୍ଟେ ଥିଲା ଯେ କାଣାନୁ ତାକର୍ ଭୁଜି ଗୁଟେ ଅଛେ ଯେନ୍ଟା କି କିନି ଗେଟ୍ ଟୁଗେଦର କରସନ୍, ଯେନ୍ଟା ହାଇସ୍କୁଲ ବେଚ୍ର, ଯେନ୍ଟା କି କିନି ପୁରା ବହୁତ ତାକର୍ ସାଙ୍ଗମାନେ ସମସ୍ତେ ଆଏବେ ବେଲେ କିନି ସେଟା ଅଛେ 21-22 ତାରିଖ ଅଛେ ବେଲେ ହେତର ଲାଗି ଟିକେ କିନି ଇଆଡ଼େ ସିଆଡ଼େ ହେଇଯାଉଥିଲେ, ଇଆଡ଼େ ଫୋନ୍ ଫାନ୍ କରୁଥିଲେ, ସବୁ ଯୋଗାଡ଼ କରୁଥିଲେ ନା ବେଲେ ହେତର ଲାଗି କିନି। ତାପରେ ନିନିର ବର୍ଥଡେ 21 ତାରିଖ ଅଛେ। ଆଉ ଇଟା କିନି ଆମେ ଯେନ୍ ଦିନ ପୂଜା କନୁ ସେଦିନ 20 ତାରିଖ ଥିଲା। ଆଉ ଭିଡିଓ ଟିକେ ଲେଟ୍ରେ ଯାଉଛେ, ଆଜି ତ 25 ତାରିଖ ହେଇଗଲାନ, ମୁଇଁ ଯେନ୍ ଦିନ ଭଏସ ଓଭର ଦଉଛେ ଆଉ ପୋଷ୍ଟ କରମି କହ ତ। କେଁ କରବ, ଟିକେ ଟିକେ ଲେଟ୍ ହେଇଯାଉଛେ, ଇଆଡ଼େ ସିଆଡ଼େ ହେଇଯାଉଛୁ ବେଲେ ହେତର ଲାଗି। ଆଉ ଇଟା ତାପରେ କିନି ଆମେ ବାଢ଼ୁଥିନୁ ଭୋଗ, ଯେନ୍ଟା କି 25ରେ 25ଟା ଭୋଗ ବାଢ଼ୁଥିନୁ ବେଲେ ଦନାରେ ଚୁଡ଼ା, କଦଲୀ, ସିଓ, ତାପରେ ଯେତେ ଆମେ ଭୋଗ ଆନିଥିନୁ ସବୁ 25 ଜାଗାରେ ବଢ଼ା ହେବା। ଆଉ ତାପରେ କିନି ସେ ମୋହନ ଭୋଗ ଘାଟୁଛନ୍, ସେଟା ଭୋଗ ଦିଆ ହେବା। ତାପରେ ଅନ୍ନ ଭୋଗ ଯେନ୍ଟା କି ଆମେ ଭାତ ବି ରନ୍ଧେଇକି କହିଛୁ ନା ଅଲୁଆ ଚଉର, ବେଲେ ସେଟା ବି ଭୋଗ ହେବା। ବେଲେ କିନି ସବୁ ଇଟା ଫାଷ୍ଟ ପୂଜା କଲେ ଇଟା ଭୋଗ ଦେମୁ, ତାପରେ ଆମେ ଆମର ପୂଜା ସରଲା ପରେ ଯାଇକିନି ଫେର୍ ଭାତର ବେଲେ ଭୋଗ ଦିଆ ହେବା। ତାପରେ ହେନ୍ତା କରି କରି ଅମୁନୁ ସେ ଦିନୁ କହି କହି ମତେ ପୁରା ଅଥା ଲାଗିଗଲାନ। ଆଉ କିନି କାଣାନୁ ପଦ୍ମିନୀର ଗୁଟେ ବି ଚ୍ୟାନେଲ ଖୋଲା ହେଇଛେ, ଯେନ୍ଟା କି ପଦ୍ମିନୀ ସର୍ଟ ମିନି ବ୍ଲଗ ବୋଲି କରି। ବେଲେ କିନି ଆପଣମାନେ ବି ତାକର ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ଆଉ ବଢ଼ିଆ ଡାନ୍ସ କରସନ୍ ଜିନିଷ କି ପଦ୍ମିନୀ, ବେଲେ ତାକର ଭିଡିଓ ବି ଦେଖିବେ। ମୁଇଁ ଏଟା ଗୁଟେ କହେମି ବୋଲୁଥିଲି, ଭୁଲି ଯାଇଥିଲି। ଆଉ ଇନ ସବୁ ଇଟା ପୁରା ଚାଲିଥିଲା, ଆଉ ନିନିକେ କହୁଥିଲି ଭୋଗ ଲାଗଲାନ କେଁ ବୋଲୁଥିଲେ। ଆଉ କାଣାନୁ ହେନ୍ତା କରି ଆମେ ପୂଜା ସାରସୁଁ, ଭଗବାନକେ ଆଶା କରୁଛେଁ ଯେ ବହୁତ ଖୁସ୍ ହେବେ। ଆଉ ଧନ ଦୌଲତ ଦିଅନ୍ ନା ଦିଅନ୍, କାଣାନୁ ମଣିଷକେ ଭଲ୍ କରି ରଖିଥିବ ଆମକୁ, ଯେନ୍ଟା କି ବହୁତ ବଡ଼ ସମ୍ପତ୍ତି ଏ କିନି ଜୀବନ ଏ। ଜୀବନ ପୁରା ସୁଖ ଥିଲେ ସବୁ ଏକା ସୁଖ ନ, ନାଇଁ ହେଲେ ପଇସା ଥାଇ କରି ହେଲେ ବି କାଁ କରବ, ଜୀବନ ଯଦି ସୁଖ ନି ଥିବା। ଆଉ ତାପରେ ଇନୁ କିନି ଆମର ପୂଜା ଆରମ୍ଭ ବି ହେଇଯାଇଥିଲା ନ। ଆଉ ତାପରେ ଇଟା କିନି ମତେ, ଆମେ ସବୁ ଜିନିଷ୍ ସାମାନ ଆନା ହେଇଥିଲା ନା, ଯେନ୍ଟା କି ଲିଷ୍ଟ ଦିଆ ହେଇଥିଲା, ବେଲେ ସବୁ ଜିନିଷ୍, କାଣାନୁ, ପାର୍ବତୀ ମା କେ କିନି ପୁରା ସବୁ ଜିନିଷ୍। ଆଉ ଏଟା ଗୁଟେ କେଁ ମହାପ୍ରଭୁ ଥିଲେ ଯେ ମୁଇଁ ବି ନି ଜାନିନ, ବେଲେ ସେଣ୍ଟ ହଉ, ତାପରେ କଜଲ, ସବୁ ଜିନିଷ୍ ଯେତେ ସିଙ୍ଗାର ଜିନିଷ୍ କିନି ସବୁ ଲଗଉଥିଲି, ଏଇଟା ଲଗେଇ ଦିଅ ବୋଲୁଥିଲେ। ବେଲେ ସବୁ ଅଲତା ଉଲତି, ସେଣ୍ଟ ଫେଣ୍ଟ, ତାପରେ ସିନ୍ଦୁର, ତାପରେ ଚୁଡ଼ି ଚୁଡ଼ା, କାଣା କାଣା ସବୁ ଜିନିଷ୍ ପୁରା ଅନା ହେଇଥିଲା ବେଲେ କିନି ଲଗଉଥିନୁ। ଆଉ ପୁରା ସତେ ପୁରା ସବୁ ମୁଇଁ ଛି ଛି କରିକିନି ପୂଜା କରିଛେଁ, ବହୁତ ବଢ଼ିଆ ଲାଗଲା। ନାହେଲେ ଆମେ ଭଞ୍ଜନଗରରେ ରହୁଥିଲୁ ବେଲେ କିନି ଭଗବାନ ପାଖ୍କେ ପୁରା ଯାଇ ବି ନି ଦିଅନ୍, ଅଧା ଦୂର ପୁରା ଗେଟ୍ ପକା ହେଇଥିବା, ତମେ ସବୁ ସାମାନ ଦେଇଦବ, ତାମାନେ ଚଢ଼େଇ ଦେବେ ତ ଚଢ଼େଇ ଦେବେ, ନି ଚଢ଼ାଲେ ବି ହେନ୍ତେ ଥୁଇ ଦେସନ୍ କି କେନ୍ତା କରସନ୍ ଯେ କି ଜାନି। ଆଉ ଆମର୍ ସାଇଡ୍ ଆଡ଼େ କାଣା ହେସି ନା, ପୁରା ସବୁକେ ଛି କରି ପୂଜା କରବ, ବହୁତ ବଢ଼ିଆ ଲାଗ୍ସି। ଶିବନ ନିଜେ ପାଏନ୍ ରୁକବ, ବହୁତ ବଢ଼ିଆ ଲାଗ୍ସି। ବେଲେ ହେନ୍ତା କେନ୍ ଜାଗାରେ କେନ୍ ସିଷ୍ଟମ୍ ଆଉ ବେଲେ ହେତର ଲାଗି। ଆଉ ପୁରା କାଣାନୁ ସତେ ମତେ ପୁରା ଏତେ କାନ୍ଦି ଲାଗଲା ଯେ କିଏ ଜାନି କାଣା ଭାବିକରି ମୋର ଆଖି ପାଏନ୍। ମୁଇଁ ଯେତେବେଲେ କାଣାନୁ ଓମ୍ ଶିବ, ଓମ୍ ଶିବ ବେଲେ ଶିବ ବୋଲି କରିକିନି ପୁରା ଜପ, ଆରୁ କାଣାନୁ ଝନେ ବେଲ୍ ପତର୍ ଦଉଥିବ, ଝନେ ଲିଙ୍ଗରେ ପକଉଥିବ ବୋଇଲେ, ବେଲେ ମୁଇଁ କାଣାନୁ ଆଜ୍ଞାକେ ଦଉଥିଲି ବେଲେ ଆଜ୍ଞା ଲିଙ୍ଗରେ ଥୁଇତେଲ୍ ଯାଉଥିଲେ ଆଉ ପାଏନ୍ ଦିଆ ହଉଥିଲା ନା, ଜଲସେ ଗରା ହଉଛେ, ବେଲେ ଗରିଆ ଗରିଆ କରି ପୁରା ପାଏନ୍ ରୋକା ହେଇଛେ ଜିନିଷ କିନି। ବେଲେ ସେଥିର୍ ଲାଗି ପୁରା ମତେ ଗୁଟେ କେନ୍ତା ଲାଗିଗଲା, ମୋର୍ ଆଖିର୍ ପାଏନ୍ ସତେ ଥୋପ ଥୋପ ଥିପିଯାଏ, ମତେ କେନ୍ତା ଗୁଟେ ଲାଗେ ନ। ଆଉ ତାପରେ ମୁଇଁ ଇହାଦେ କହୁଛେଁ ଯେ ବି କିନି ମତେ ପୁରା କେନ୍ତା ଲାଗିଯାଉଛେ ସେ ଭିଡିଓ ଦେଖିକରି ବି। ବେଲେ ବାବା ପୁରା ଖୁସ୍ ହେଇଥିବେ। ଆଉ କିଛି ଜିନିଷ୍ ଆମର୍ କିଛି ଆଉ ପ୍ରୋବ୍ଲେମ୍ ନି ଦିଅନ୍ ନ, ବହୁତ ପ୍ରୋବ୍ଲେମ୍ ହେଇଗଲାନ। ବେଲେ ହେତର ଲାଗି ଆଉ ଖାଲି ସୁଖ ଶାନ୍ତିରେ ଆମର୍ ଜୀବନ ଯାପନ ହେଇଯାଉ। ଏତେ ଖାଲି ଭଗବାନକେ କାଣାନୁ ଦୁଆ ଅଛି ଯେ ଦୁହି ଛୁଆ ଆମର୍ ଭଲସେ ରହନ୍, ଭଲସେ ପାଠ୍ ପଢ଼ନ୍। ଆଉ ବେଶୀ ଧନ୍ ଦୌଲତ ବି କିଛି ନାଇଁ, କାଁ କରମୁ ହେଲେ ନେଇକରି ହେଲେ କାଁ କରବ, ହେଲେ ମଣିଷ ଜୀବନ ହେନ୍ତା ବୋଲସି କେଁ? ଯେତେ ଧନ୍ ହେଲେ ତ ଧନ୍ ହଉ, ଧନ୍ ହଉ ବୋଲି କହୁଥିସୁ ନା, ବେଲେ ଯେତେ ଧନ୍ ହେତେ ମନ୍ ଆଉ ଟିକେ ଟିକେ ବଢ଼ତେଲ୍ ଯାସି ଦେଖବ। ନାଇଁ ହେଲେ ହେ ଦେଲ୍ ଭାତ୍ ବି ନୁନ୍ ମିର୍ଚାରେ ବି ଭାତ୍ ଖାଇଦେବ, ଆଉ ହେ ବେଲେ ଚାରିଟା ପାଞ୍ଚଟା ତୁନ୍‌ରେ ବି ଖାଇଦେବ। ହେନ୍ତା କଥା। ତାପରେ ଏଇଟା ଆମେ ପୂଜାରେ ବସିଗଲୁ। ଆମେ ସାଇଡ୍‌ରେ ଦେଖ ପୁରା, କାଣାନୁ 108ଟା ଫୁଲ୍ ଆଉ 108ଟା ବେଲପତର ଆମେ ସାଇଡ୍‌ରେ ଥୁଇଛୁ, ସେଟା ଆମେ ଚଢ଼ାମୁ। ଆଉ 2 ଲିଟର ନା 3 ଲିଟର ଗୁରସ୍ ଆଉ ପୁରା ପେନ୍ କିନି ଗରିଆ ଗରିଆ କିନି ନାନୀ ମାନେ ଦୁହାରୁଥିଲେ। ନାନୀ, ପଦ୍ମିନୀ, ଏଟା ମାନେ ସମସ୍ତେ ଦୁହାରୁଥିଲେ ଆଉ ଆମେ ପେନ୍ ରୁକୁଥୁନୁ। ଆଉ ଆମେ ବସଲେ ନା ନି ଉଠୁନ ବୋଲଥୁନି। ଆଉ ଏଇଟା ଗୁଟେ କାଣା କହୁଥୁନି ନା, ଗଡୁ ନା କାଣା ଗୁଟେ କୁହା ହଉଥିଲା ଯେ କିନି ଆନବାର୍ ଲାଗି ବେଲେ କିନି ମୁଇଁ ଯାଏସିଁ ବେଲେ ଲାଗୁଛି କି କେନ୍ତା ଯେ କି ଜାନି। ଆଉ କେତେ ଦିନ ହେଇଗଲାନ ଭିଡିଓ ଜାନିଛ କେଁ? ଦେଖ, 20 ତାରିଖର ଭିଡିଓ ମୁଇଁ 25 ତାରିଖ ଦଉଛେଁ ବେଲେ କେନ୍ତା ହେବା? ଆଜ୍ 25 ତାରିଖ ଏ ତ, ହଁ, 25 ତାରିଖ ଏ ବେଲେ ଭିଡିଓ ଦଉଛେଁ ବେଲେ ହେତର ଲାଗି। ଆଉ ତାପରେ ଇନୁ କିନି ଏଇଟା ମୁଇଁ ନେଇଗଲିନି, କାଣା ଗୁଟେ ଭୁଲି ଯାଇଛେଁ କହବାର୍ ଲାଗି, ବାକି କିନି କାଣାନୁ ସେଟା ନେଇଯାଇଥିନି। ଆଉ ଇନୁ କିନି ଆରମ୍ଭ ହେଇଯାଇଥିଲାନ ଆମର ପୂଜା ପୁରା ଦେଖୁନ୍। ଆଉ ଶିବଲିଙ୍ଗ ନ ପୁରା କିନି ସବୁ ପୂଜା ଆରମ୍ଭ ହେଇଯାଇଥିଲାନ। ଆଉ କାଣାନୁ ମୁଇଁ ଭଏସ ସବର୍ ଦେଇ ଦେଇ ମତେ ପୁରା କେନ୍ତା ଲାଗିଗଲାନ। ଆଉ ଇନୁ କିନି ପଢା ହଉଥିଲା ଗୀତ ଗୁତି, ଆଉ ଯେନ୍ କାଣା ନୁ ପାଠ କରା ହଉଥିଲା ବେଲେ ଟିକେ ମୁଇଁ ମ୍ୟୁଟ୍ କରିଦେଇଛେଁ, କିଛି ଏଡ୍ ନି କରିନ। ବଜ ଦାଦା, ହଁ ଦାଦା ହେଟା। ଆଉ କିନି ଆମେ ପୁରା ଯେତେବେଲେ ଭୋଗ ଖାଇଲୁ ନା, 3:30 ନା 4 ବାଜିଗଲା। ଆଉ ନିନି ହେତେବେଲେ ଯାକ ପୁରା ତୁମ୍ ପଡ଼ିଥିଲା। ବାକି ଖୋଉଥିଲେ କାଁ କାଣା ମାନେ ଇଆଡ଼େ, ଆମେ ତ ପୂଜାରେ ବସିଥିଲୁ ବେଲେ ହେତର ଲାଗି। ଆଉ ମୋର୍ ମାଇଁ ସାଙ୍ଗେ ହେଟା ଗେଲ ଟିକେ ହଉଥିଲା। ଆଉ ଇଟା କିନି ସମସ୍ତେ ବସିଗଲୁନ ଯେନ୍ଟା ଭୋଗ ଖାଇବାର୍ ଲାଗି। ଆଉ ପଡ଼ାର ଛୁଆ ଛୁଇ ବୁଢ଼ା ବୁଢ଼ୀ ମାନଙ୍କୁ ସବକୁ ଡାକ୍ ଦେଇଥିନୁ ବି ଖାଇବାର୍ ଲାଗି। ଆଉ ଛୁଆମାନେ ଇଟା ସମସ୍ତେ ଖାଇଥିଲେ ଯେ କିନି, ସବେ କହିଲେ ଯେ ନାଇଁ, ତମେ ଇଟା ଖଲି ଦନ ଆଉ ଏଠାଟା ଫିକ, ନାହେଲେ ପୁଣ୍ୟ ନିନ ଯେତେ ପୂଜା ପାଠ କରିଛ ବୋଇଲେ। ବେଲେ ହଁ ବୋଇଲୁ। ଇଟା ଆମେ ଦୁହି ଜଣ ଏଖା ଉଡ଼ଉଛୁନ। ନାନୀ ମାନେ ବି କଲେ କହ ତ, ଯେତେ ପୁରା ମାଜି ମୁଜା ଲାଗଲେ ବି ପୁରା ଲାଷ୍ଟ କେ ଆଉ ସବୁ ଗଲେ। ଆଉ ନାନୀ ପୁରା ସତେ ବହୁତ ଭଲ ଜିନିଷ କାମ ଯେନ୍ତା ଖାଲି କରସନ୍ ଯେ କହନି ନ। ବେଲେ ଆମେ ଯେନ୍ ନାନୀ କହ ତ ବେଲେ ହେଟା। ତାପରେ ଇଟା କିନି ଆମେ ତାପରେ ଖାଏମୁ କି ମୁଇଁ ଖାଇ ସାରିଲିନ ବେଲେ ଲାଗୁଛେ, ମୁଇଁ ବି ଖାଇଦେଲି ତାକର୍ ସାଙ୍ଗେ, ମତେ ବି ଖାଇଦେ ବୋଇଲେ କିନି। ବେଲେ କାଣା ନୁ, ଛୁଆ ଗରମ ହେଇଯିବା ବି, ଆଉ ତମେ ବି କେତେ କିଛି ସକାଲୁ ଆମେ ପାଏନ୍ ଟିକେ ବି ନି ପିନା ପୂଜାରେ ବସବାର୍ ଲାଗି। ବେଲେ ହେତର ଲାଗି ଆଉ 4 ବାଜି ଯାଇଥିଲାନ ବେଲେ ମତେ ଖାଇଦେ ତାକର୍ ସାଙ୍ଗେ ବୋଇଲେ। ସମସ୍ତେ ଆମେ ଖାଇ ସାରିଲୁନ, ଖାଲି ଆଜ୍ଞା ହେଟା ମାନେ କିଏ କିଏ ଦଉଥିଲେ ବେଲେ ହେମାନେ ଥିଲେ ତାଲେ। ବେଲେ ହେଟା ଥିଲା କଥା। ଆଉ ଭିଡିଓ ଆପଣମାନଙ୍କୁ କେନ୍ତା ଲାଗ୍ସି ଯେ ବେଲେ କମେଣ୍ଟରେ ଜଣାବ। ଭଲ୍ ଲାଗଲେ ଲାଇକ୍ ଟେ କରିଦେବ, ସେୟାର କରିଦେବ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଥିବ, ପ୍ଲିଜ ଚ୍ୟାନେଲକେ ସବସ୍କ୍ରାଇବ କରିଦେବ। ଆଉ ଯେନ୍ ଯେନ୍ ମାନେ ସବସ୍କ୍ରାଇବ କରିଛନ୍, ବହୁତ ବହୁତ ଧନ୍ୟବାଦ। ଦେଖା ହେମା ନେକ୍ସଟ ଭିଡିଓରେ, तब तक के लिए ବାଏ ବାଏ।